ସାଙ୍ଗ ମାନଙ୍କର ସାଙ୍ଗେ ଗଲେ ଯାଇକରି ଭଲ୍ ଲାଗ୍ସି, ଏକଲା ଭଲ୍ ନାଇଁ ଲାଗେ। ଭୁବନେଶ୍ୱର ଯାଇଥିଲେ, ଭୁବନେଶ୍ୱର ବସ୍ ବଲେ ଆର୍ ଗଲେ। ଇସ୍। ଦେଖ, କାଲି ପରୀକ୍ଷା ସରିଲା। ତ ଟିଉସନ ମାଷ୍ଟରର ପରୀକ୍ଷା ହଉଛେ, ତ କେନ୍ତା କରି ସେ ଟିଉସନ ଯାଉଛୁ ତୁଇ? ସରିଲା ନା, ଚାକରି ପାଇବେ ନା। ଚାକରି ତ ପାଉ। 10 ଦିନ ପଢ଼ି ଗଲେ 20 ଦିନ ଛୁଟି କରୁଛ ଯେ ପଇସା ନାଇଁ ଦିଏ ତୋର ମାଷ୍ଟରକେ ର। ମୁଇଁ କିନି କାଣା ଗୋଟେ ଘିନଛେ ଦେଖଉଛେ ରହ। ନିଜେ ଯଦି ଦୁଇ ପଇସା କମାବ ବୋଲେ ନିଜର ଇଚ୍ଛା ଥି କାଣା ଗୋଟେ ଘିନି ପାରବ କମ୍ ସେ କମ୍। ନାଇଁ, ଆମର ସେ ମନେ ତ ନାଇଁ ନା, ମନ ଅଛି ବାକି ଘିନି ନାଇଁ ପାରେ, ଇ ପ୍ରକାର ସିଚୁଏସନ୍ ତ ନାଇଁ ବନେ। ତ ଯେନ୍ତା ଘିନିଛେ କିନି ହେନ୍ତା ଗାଧି ପକେଇଛନ୍। ଏଟା ଟବ୍, ହେନ୍ତା ତ ଆମର ଘରେ ଟାଙ୍କି ଅଛି, ଟବ୍ ବି ବହୁତ ସାରା ଅଛି, ଲେକିନ୍ ଫିର୍ ବି ଗୁଟେ ଘିନି ପକେଇଛେ ବୋଲେ ତ, 130 ଟଙ୍କା ଥି ମିଲୁଥିଲା ବେଲକେ ବଡ଼ ସାଇଜର। ବୁଝଛ ନି? ଆର୍ ସେଥି ଗାଧବାର୍ ଲାଗି ବାଲ୍ଟିନ୍ ବି କଲାଟା। ଏଇଟା ଇ ଟବ୍ ଭିତରେ କିନି ଆୟୁ ଗୁଟେ ଲୋକ୍ ବସି କରି ଡୁବି ଡୁବି ଗାଧଲେ ବି ହଉଛି, ଜାନିଛ? ଆର୍ ପଟି ଗୁଟେ ଘିନିଛେ ବୋଲେ ତ ଧର, ଦେଖ। ମା ଗୋ, ମକେ ଦେବୁ ଟବ୍ ଆର୍ ବାଲ୍ଟିନ୍। ବାଲ୍ଟିନ୍ ଦେନି 30 ଟଙ୍କା, ଆରୁ ଟବ୍ ଏଇଟା 130 ଟଙ୍କା, ଆଉ ଏଇଟା 100 ଟଙ୍କା। ଏଇଟା 100 ଟଙ୍କା ପଡ଼ଲା ସିଙ୍ଗଲ ବେଡ୍। ନେଇ କାନ୍। ହେ କେନ ନି କର, ମୁଡ୍ ବାଟେ ଦି କରିଥିବା ଯେ କେତେବେଲେ ଘରେ ରଖିଦେଲେ ତ କଲେ କଲେ ନି ଯିବୁ। ନିଜେ ଇଟା ହିଁ ଫାଇଦା ଥିସି, ନିଜେ ପଇସା କମାବାର୍, ଯେ କାଣା ଗୁଟେ ନିଜେ ଘିନି ପାରବ, ନିଜେ କାଣା ଗୁଟେ କରି ପାରବ, ଭାବବାକେ ନାଇଁ ପଡ଼େ, ମାଙ୍ଗବାକେ ନାଇଁ ପଡ଼େ, ହେଟା ଆରୁ। ଜୁହାର, ଜୟ ମା ସମଲେଇ। ମୁଇଁ ଝିଲି ଆପଣମାନକୁ ସ୍ୱାଗତ କରୁଛେଁ ଆମର ଚ୍ୟାନେଲ ପ୍ରିୟଦେବ ସମ୍ବଲପୁରୀ ଭ୍ଲଗ୍‌କେ। ତ ଆଜିର୍ ଭିଡିଓଟା ଇନୁ ଷ୍ଟାର୍ଟ ହେଇଛେ, କାରଣ କାଲିର୍ ଭିଡିଓଟା ଇନୁ ଏଣ୍ଡ ହେଇଥିଲା। ସନ୍ଧ୍ୟା ଟାଇମ୍‌ରେ ମୁଇଁ ଭିଡିଓ ଏଡିଟ୍ କରି ନାଇଁ ପାରିଥିଲି, ସେଥିର୍ଲାଗି ମୁଇଁ ଭିଡିଓ ପୋଷ୍ଟ କରି ନାଇଁ ଥିଲି। Thank you so much, ଏତ୍କି ମୋର୍ ଭାଷଣ ଶୁନଲେ ସେଥିର୍ଲାଗି। ତ ଇଟା ମୁଇଁ ଆସିଗନି ଆମର୍ କ୍ୱାର୍ଟରକେ। ଆଏଜ୍ କିନି ପଲଙ୍କକେ ଘାଏ ଫାପଡ଼ିମି ବୋଲଛେଁ, ଆର୍ ସବୁଦିନ ତ ବେଡସିଟ୍ ଫାପଡ଼ି ଦଉଛେଁ, ଲେକିନ୍ ହେନ୍ତା ବି ତ ଜାନୁଛନ୍ ଗଦିରେ କେତେଟେ ମଇଲା ଥିସି, ଆର୍ ଆମର୍ ଇ ଗଦିରେ କେନ୍ତା କରି ଏତ୍କି ବାଲ୍ ମାନେ ଧୁଇଲ୍ ସମସି ଯେ କେଜାନି, ମୁଇଁ ବାଲ୍ କହେସି ଜାନିଛ। ତ କେନ୍ତା କରି ଏତ୍କି ଧୁଇଲ୍ ସମସି ଯେ କେଜାନି। ତ ଆଏଜ୍ ସେଟାକେ ଉଜା, ବନ୍ଧା, ଫପରା, ଝଞ୍ଜରା ସବୁ କର୍ମି। ଇ ପଲଙ୍କଟେ ଘିନ୍ନି ଯେ କିନି ମତେ ପସ୍ତେଇ ଲାଗ୍ସି ଘାଏ ଘାଏ ଜାନିଛ, ସବୁ ବାଟୁ କିନି ହିଟ୍ ତେଲ୍ ଆସୁଛେ ଧୀରେ ଧୀରେ। ତ ମୁଇଁ ଭାବୁଛେଁ କିନି ଭଲ୍ ପଲଙ୍କଟେ ଆନ୍ମି, ଇ ପଲଙ୍କ ଏନ୍ତା ଥୁତୁର ହେଇକରି ପଡ଼ିଥିବା ତୁମ୍ ପରିକିରି ବଲସି। ତ ଯେବକେ ଘର୍ ବନାମା ସେବକେ ଯାଇକରି ସବୁ ଜିନିଷଟା କର୍ମା। ମେନ୍ ଜିନିଷଟା ତ ହଉଛେ ଘର୍, ଆର୍ ଘର୍ ଯଦି ନାଇଁ ଥିବା ଦୁନିଆରେ ଯେତେ ଜିନିଷ୍ ତମେ ଘିନ କିଛି ସୁନ୍ଦର୍ ନାଇଁ ଦିଶେ। ଆର୍ ଘର୍ ପହେଲା ଟିକେ ବନାବ ବେଲେ କିନି ସବୁ ଜିନିଷଟା ସୁନ୍ଦର୍ ଦିଶସି। ତ ଯେତେବେଲେ କିନି ଆମର୍ ଘର୍ ବନିଯିବା ହେତେବେଲେ ମୁଇଁ ସବୁ ପରଫେକ୍ଟ କର୍ମି ବଲସି। ତ ବାକି ଭାବିଛେଁ ଆମର୍ ଘର୍ ଇ ଜନ୍ମେ ପୁରା ହେବା, ସପନଟା କି ଆର୍ ଜନ୍ମେ ପୁରା ହେବା ଯେ କହି ନାଇଁ ପାରେ। ତ ମୁଇଁ ଜଲ୍ଦି ଜଲ୍ଦି କିନି ଧୁର୍ଲାକେ ଉପରେ ଉଜେଇ ଦେନି, ତାପରେ ମୁଇଁ ଭିତରକେ ବି ଆଜ୍ ଫାପରିବାର ଅଛେ। ଭିତରେ ଯେତେ ବି ସାମାନ ଅଛେ ସବୁକେ ଗୁଟେ ଗୁଟେ କରି ବାହାର କର୍ମି, ଆର୍ ଭିତର ଯେନ୍ ବି କେଚରା ଜବଡ଼ା ଅଛେ କି ସେଟାକେ ବନ୍ଧେ ବୁନ୍ଧା କରି ଫିକି ଦେମି। ତ ମୁଇଁ କେତେ କେତେ ଦିନ ହେନ୍ତା ସଫା କରସି ପଲଙ୍କ ଭିତରକେ। ମୋର୍ ପାଖେ ଯେତେବେଲେ କାମ୍ ନାଇଁ ଥାଏ କିନି ମୁଇଁ ସେତେବେଲେ ଏନ୍ତା ସବୁ କାମ୍ କରି କରିକିନା ମୋର୍ ନିଜର୍ ଏନର୍ଜି ଆର୍ ମୋର୍ ମୁଡ୍ ଦୁଇଟା ଯାକ ମୁଇଁ ଖର୍ଚ୍ଚା କରସି, କାରଣ ବହୁତ ହେଇଯାଇଥିସି କିନି ମୋର୍ ପାଖେ, ତ ହେଥିର୍ ଲାଗି ଖର୍ଚ୍ଚା କରବାର୍ ଲାଗି କିଛି ତ କାମ୍ କରବାକେ ପଡ଼ବା। ଯେନ୍ କାମରେ କିଛି ଲାଭ ନାଇଁ, ମୂଲ୍ୟ ନାଇଁ, ସେଟା ବି ମୁଇଁ କାମ୍ କରି ପକାସି। ଯଦି ଆର୍ କିଛି କାମ୍ ନାଇଁ ଥିବା, ମୁଇଁ ଯାଇକରି ନିଜେ ନିଜେ ମୁଡ୍ ପିଟମି ଯେ ଆଜ୍ କାଁ କାମ୍ କରତି, ଆଜ୍ କାଁ କାମ୍ କରତି ବୋଲିକରି। ତ ହେଥିର୍ ଲାଗି ଆଜ୍ ଭଗବାନ ମତେ କାମ୍ ଦେଇଦିଛେ। ଭଗବାନ ମତେ ଖାଲି ମାନେ କାମ୍ କରୁଥିବୁ, ତୁଇ ଖାଲି କାମ୍ କରୁଥିବୁ ବୋଲିକରି ଦେଇଛେ ନା ବାଗି ଲାଗ୍ସି ଘାଏ ଘାଏ, ଜାନିଛ। ତ ପଲଙ୍କକେ ଉଚାଲି, ପଲଙ୍କକେ ଯେନ୍ତା ଉଚାନି କିନି ଏତ୍କି ସାରା ମଇଲା ଥିଲା ଯେ ଦେଖିକରି ମୁଇଁ ଆଃ ବୁଆ ଗୋ। ତ ଯେତେ ମୁଇଁ କିନି ସବୁ ମୋର୍ ବୁହେନ୍ ମନକେ କହେସି, ନିଜର୍ ଲାଗି, ନିଜର୍ ପରିବାର୍ ଲାଗି, ନିଜର୍ ଛୁଆ ଲାଗି କିଛି ଟିକେ ବି କମାହ ବଲ ତ। ହେନ୍ତା ନେସି ଯେ ଆଏଜ୍ କାଲ୍ ତ ବହୁତ ସାରା ଜିନିଷ୍ ବଲ ତ ସବୁ ଗେମ୍‌ରେ, ତାପରେ ଅନଲାଇନ୍ କାମ୍ କରି କରି, ହୋମୱାର୍କ କରି କରି, ତ ଏନ୍ତା ସବୁ ଜିନିଷ୍‌ରେ ପଏସା ମିଲୁଛେ, ହେଁ କିନି? ତ ଏନ୍ତା ନି କହେବା ଯେ ଖାଲି ଭିଡିଓ ଯେନ୍ ମାନେ ବନାସନ୍, ଟେଲରିଂ କରିପାରବ। ଆଏଜ୍ କାଲ୍ ଯେନ୍ SHG group ମନକେ ନୂଆ ନୂଆ ଚାଷ୍ କରବାଟା ମାନେ ଶିଖଉଛେ, ତାପରେ ଖେଲଣା ମାଏଟ୍‌ର ବନାବାଟା ଶିଖଉଛେ, ହାତୀ, ଘୁଡ଼ା, ତାପରେ କଣ୍ଢେଇ, ଏନ୍ତା ଜିନିଷ୍ ମାନେ ବନାବାଟା ଶିଖଉଛେ। ତ କିଛି ଧୋବଖାଡ଼ି ତମେ ଯାହା ବି କରିପାରବ। ଆଏଜ୍ କାଲ୍ SHG ଆମର ଓଡ଼ିଶାରେ ତ କେତେ ଫେମସ୍ ଚାଲିଛେ ନି କେଁ? ତ ତମେ କିଛି ଗୁଟେ ବି କରିକିନା କିନି ନିଜର୍ ଦୁଇ ପଇସା କମେଇ ପାରବ, ଯେନୁ କି ନିଜେ କାଣା ଗୁଟେ ଘିନବାର୍ ଆଗରୁ କାହାକେ ମାଙ୍ଗବାର୍ ନାଇଁ। ତ ଦେଖ, ହେନ୍ତା ନାଇଁ ସେ ଯେ ମୁନୁଷ୍ ମାନେ ପଇସା ନାଇଁ ଦିଅ ନା, ଯଦି ପଇସା ନାଇଁ ଦେବାର ବେଲେ ତ ପଇସା ପକେଟ୍ରୁ ଚୁରେଇ ବି ପାରବ। ଆମର ତ ପୁରା କାମ୍ ହେଇଟା, ପୁରା ହାତର ସଫାଇ। ପକେଟ୍ରୁ ଆମେ କେତେବେଲେ ପଇସା ଚୁରେଇ ପକାମୁ। ସବୁ ଦୁନିଆର ମେହେଜି ମାନେ ହେନ୍ତା ହେଇଥିସନ୍, ପକେଟ୍ରୁ ପଇସା ଚୁରାସନ୍, ହେ କି ନି କହନ୍? ଆର୍ ଯେନ୍ ମାନକର୍ ବି କହେବେ ଯେ ଆମର୍ ବର ତ ଆମକେ ପଇସା ଦେସି, ଆମେ କାଏଁ କାଜେ ଚୁରାମୁ? ତ କେବେ ଚୁରେଇ କରି ଦେଖ, ଚୁରେଇ କରି ଯେନ୍ ଖର୍ଚ୍ଚା କରବାର୍ ପଇସା ନାଇଁ କାଏଁ, ପଇସା ଚୁରେଇ କରି ଯେନ୍ ଖର୍ଚ୍ଚା କରବାର୍ ମଜା ଯେନ୍ ଥିସି ନାଇଁ କାଏଁ, ସେ ଜିନିଷଟା ବୁଝି ପାରବ। କାରଣ ସେଟାର କିଛି ହିସାବ ନାଇଁ ଥାଏ, ଆର୍ ଯେନ୍ଟା ତମକେ ଦଉଛନ୍ ହାତେ ନା ସେଟାର ହିସାବ ଥିସି। ହେଥିର୍ ଲାଗି ପରେ ମୁଇଁ ବି ଚୁରେଇ ପକାସି ପକେଟ୍ରୁ, ଲେକିନ୍ ମୁଇଁ ଅଯଥା ଖର୍ଚ୍ଚା ନାଇଁ କରେ, ମୁଇଁ ରଖିଥିସି, ଆର୍ ମୁଇଁ ଯେତେବେଲେ କାମ୍ ଆଇସି ସେତେବେଲେ ହିଁ କାମରେ ୟୁଜ୍ କରସି। ମୁଇଁ ତ ମୋର୍ ବାପାର୍ ପକେଟ୍ରୁ ବି ଚୁରେଇ ପକାଏ, ଆର୍ ନି କର୍ କୁଣିତି ଗଲା, ମୁଇଁ କେବେ ବି ମୋର୍ ବାପା ଘର୍ ଥି ବି ମୁଇଁ ବେକାର ଖର୍ଚ୍ଚା ନାଇଁ କରୁଥାଇ କି ଇନ ବି ବେକାର ଖର୍ଚ୍ଚା ନାଇଁ କରେ। ମୁଇଁ ଚୁରେଇ ଚୁରେଇ କରି କେତେ ମହାଜନ ହେଇଛେ, ମୁଇଁ ଆଗକେ ଆଗକେ କେବେ ଗୁଟେ ଦେଖାମି ଆପଣମାନଙ୍କୁ ଯେ ମୁଇଁ ପକେଟ୍ ଚୁରେଇ କରି କେତେ ମହାଜନ ହେଇଛେ। ଆରୁ ଯାହା କହେଲେ କହ ପଛେ, ଯେବେରୁ ମୁଇଁ ୟୁଟ୍ୟୁବ୍ ଭିଡ଼ିଓ ବନାଲି କିନି, ପଲଙ୍ଗ ବି କିନି ମୁଇଁ ୟୁଟ୍ୟୁବ୍ର ପଇସାରେ ହିଁ ଘିନିଛେଁ, ଫ୍ରିଜ୍ ବି ମୁଇଁ ୟୁଟ୍ୟୁବ୍ର ପଇସାରେ ଘିନିଛେଁ, ଆର୍ ପଲଙ୍ଗ କିନି ମୁଇଁ ଚୁରେଇ, କୁଲର୍ କିନି ମୁଇଁ ପଇସା ଚୁରେଇ କରି ଘିନିଛେଁ, ଆରୁ ଟିଭି କିନି ମୁଇଁ ପଇସା ଚୁରେଇ କରି ଘିନିଛେଁ, ଗଡ଼ରେଜ୍ ମୁଇଁ ପଇସା ଚୁରେଇ କରି ଘିନିଛେଁ। ମୁଇଁ କେତେ ମେହନତ୍ କରି କରି ଘିନିଛେଁ ଦେଖୁଛ ତ। ବାକି କିନି ଯେନ୍ତି ମୋର୍ ଝାଲ୍ ବୁହିଛେ ଆର୍ ମୁଇଁ ଟିକେ ବି ଅଁଟା ହଲେଇଛେଁ, ସେଟା ହଉଛେ କିନି ମୋର୍ ପଲଙ୍ଗ ଆର୍ ଫ୍ରିଜ୍। ଆରୁ ବାକି ଯେତେ ଆଡବେଷ୍ଟର, ପଙ୍ଖା, କୁଲର୍, ଯାହା ଯାହା ବି ମୁଇଁ କରିଛେଁ, ମୁଇଁ ମେହନତ୍ କରିଛେଁ, ସେଟା ପଇସା ଚୁରାବା ଥି। ହାତରେ ସଫାଇ ବି କମ୍ ଜିନିଷ୍ ବୋଲଛ? ତ ଇନ କିନି ଆମେ ପଲଙ୍କକେ ଯେତେବେଲେ ଫପରା ଝଞ୍ଜରା କଲୁ, ଆଜ୍ ପଲଙ୍କ ସଫା କରବାର୍ ଦିନ ବହୁତ ସାରା କେଚରା ବାହାରିଲା। କାହିଁରୁ ଏତ୍କି କେଚରା ବାହାରିସି, ମୁଇଁ ନିଜେ ବୁଝି ନାଇଁ ପାରେ। ଆରୁ କିନି ମୁନୁଷ୍ ମାନକର୍ ପକେଟ୍ରୁ ପଇସା ଚୁରାବାର୍ ସେଟା ଆମର୍ ଅଧିକାର ଅଛି, ଆର୍ ସେ ଜିନିଷଟା ଆମେ କେବେ ବି ନାଇଁ ଛାଣୁ। ଇ ଜିନିଷଟା ମୁଇଁ କାଏଁ ଯେ କହୁଛେଁ ଜାନିଛ? ଯେନ୍ ଦେଖ, ପଇସା ଆଣସନ୍, ସେମାନେ ରଖିଥିସନ୍, ପଇସା ସବୁଆଡ଼େ ଖର୍ଚ୍ଚା କରବେ, ଲେକିନ୍ ତମକେ ଦେବେ କମ୍ ମାତ୍ରାରେ। ଇଟା ଟିକେ ଖର୍ଚ୍ଚା କରବ, ଦେଖି ଚାହିଁ କରି ଖର୍ଚ୍ଚା କରବ। ତ ଆମେ ରହେନୁ ଟିକେ ମାନେ ଖରୁଲି ଗୃହିଣୀ ଲୋକ୍ ଟିକେ, ଘରବାଲି ଲୋକ୍ ଟିକେ, ତ ଘରେ ଘରେ ଆମର୍ ଦିନ କାଲ୍ କଟୁଛେ, କାରଣ ଆମେ କିଛି କାମ୍ କରବାର୍ ଲାଗି ତ ଚାହେଁବାର୍ ନାଇଁ। ତ ଦେଖ, ଆମର୍ ଇନେ ବାକି କେନ୍ ହେନ୍ତା ଲୋକ୍ ନାଇଁ ନା ଯେ ବସିକରି ଖାଏବା। ଯାହାର୍ ବେଟି ଯାଉଛନ୍, ମହୁଲ ବେଟି ଯାଉଛନ୍, ମାନେ ହର୍ ଦିନ ସେମାନଙ୍କର୍ ପାଖେ ପଇସା ଜାନିଛ। ମୁଇଁ ବି ହେନ୍ତା ପରେ ମାଲାମାଲ ମହୁଲ ଯାହାର୍। ଦେଖ, ଆମେ ମହୁଲ ନିଜେ ନି ବେଟଲେ ବି ଭାଇ, ଆମର୍ ଶାଶ୍ ଘରେ ବେଟସନ୍, ଆର୍ ମୋର୍ ଶାଶ୍ ଘରେ ବେଟସନ୍ ବେଲକେ ଆମର୍ ପାଞ୍ଚ ଛଅଟା ଗଛ୍ ଅଛି। ପାଞ୍ଚ ଛଅଟା ଗଛ୍ରେ ଯଦି ସେମାନେ ଯଦି 20,000 ଟଙ୍କା ପାଉଛନ୍ ବେଲେ ଆମକେ ଦେବେ ସେ ଭିତରୁ ମାନେ ଛୋଟିଆ ଭାଗଟେ 5000 ବଲ, ହିସାବକେ କହୁଛେଁ ବଲ। ତ ସେନୁ ତ ଅଧିକା ବି ମିଲସି, ହେନ୍ତା ନାଇଁସି ଯେ 20,000 ଏଖା ମିଲସି, କେବେ କେବେ ତ 50, 60, 70, 80 ବି ଭାଗି ଯାଏସି ଜାନିଛ, ଯଦି ଭଲସେ ମହୁଲ ପଡ଼ିଛେ ବେଲେ। ଲେକିନ୍ ଇ ବର୍ଷ ଟିକେ କମ୍ ପଡ଼ଲା ବେଲକେ କିନି ମୋର୍ ଶାଶୁ ମା ଘର୍ ଥି ବି ଟିକେ କମ୍ ହେଲା। ଚାହାର୍ ଥି ମାନେ ଆମେ କିନି ମହୁଲ ଚାହାର୍ ଆର୍ ଟୋଲ୍ 1.5-2 ଲାଖ ଟଙ୍କା ଇଥି ମିଲସି ଆମର୍ ଘରକେ ବଲ ତ। ଧାନ୍ ସେଟା ଅଲଗ୍, ଫେର୍ ଦୁଇ ଚାଷ୍ ହେସି। ହେଁ, ଦେଖୁଛ କେତେ ପଇସା ଖାଲି। ତ ହେଇଟା ପରେ ଆରୁ ମୋର୍ ଶାଶ୍ କିନି, ମୋର୍ ଶାଶୁ ମା ଟିକେ ମାନେ ସିଧା ସାଧା ମଣିଷ୍, ସେ ପଇସା କେବେ ବି ନାଇଁ ଚୁରାହନ୍ ବାପାର୍ ପକେଟ୍ରୁ। ତ ତାକର୍ ଅଲଗ୍ ସେ ଖର୍ଚ୍ଚା କରବାର୍ ଲାଗି ମିଲେ ନାଇଁ, ଆର୍ ଯେନ୍ ପଇସା ଦେଇଥିବେ ସେଟା ବାପା ବୋଲବେ, ତୁଇ କାଁ କଲୁ ସେଦିନ ଦେନି ପଇସା? ସେଟା ମାନେ ସେଥିର୍ ହିସାବ୍ ଥିସି, ଲେକିନ୍ ପଇସା ଚୁରାବ ଆର୍ ଯଦି ଘିନବ ବୋଲେ ସେଥିର୍ ହିସାବ୍ ନାଇଁ ଥାଏ। ଆର୍ ଇ ଯେନ୍ ସବୁ ଜିନିଷ୍ କିନି ମୁଇଁ ଏନ୍ତା ହିଁ ପରିଶ୍ରମ କରି କରିକିନା ଘିନିଛେଁ। ଆରୁ ଯେବେ ବି କିନି ଦେବକେ ପଇସା ଦରକାର୍ ପଡ଼ିଛେ, ମୁଇଁ ଦେଇଛେଁ, ହେନ୍ତା ନାଇଁସି ଯେ ନାଇଁ ଦେବାର୍, ସବୁ ପଇସା ମୁଇଁ ହଡ଼ପ୍ କରି ନେଇଛେଁ ବୋଲିକରି। ଥରେ କିନି ଡୁବି ଗଲେ ଯେ କିନି ମୁଇଁ 30,000 କି 35,000 ହେଲ୍ପ କନି, ଥରେ ଡୁବି ଗଲେ ଯେ କିନି ଗାଡ଼ି ମୁକଲେ ଦେନି, ଆର୍ ଥରେ ଡୁବି ଯାଇଥିଲେ, ଏବେ ଜଷ୍ଟ 6 ମାସ୍ ତଲର୍ କଥା, ଥରେ ଡୁବି ଯାଇଥିଲେ ଯେ କିନି ଗାଡ଼ି ମୁକଲେ ଦେନି, ପ୍ଲସ୍ କିନି 50,000 ଟଙ୍କାର ମୁଇଁ ହେଲ୍ପ କନି। ହେଁ, ତ ଯାହିର ମୁଇଁ ହେଲ୍ପ କରେ, ସୁନା ବନ୍ଧା ବିକି କରି ହେଲ୍ପ କରେ, ଯାହି ବନ୍ଧା କରି କରି ହେଲ୍ପ କରେ, ମୁଇଁ ଦେଇଛେଁ। ବାକି ସୁନା ବନ୍ଧା କରି କରି ଦେଇଛେଁ। ତ ସୁନା ବି ତ ମୋର୍ ପଇସାରେ ଘିନି ନା, ୟୁଟ୍ୟୁବ୍ ଇନକମ୍। ତ ୟୁଟ୍ୟୁବ୍ରୁ କିନି ମୁଇଁ କେତେ ଟଙ୍କା ଇନକମ୍ କରିଥିମି କହ? ମୁଇଁ ଯେତେ ବି ଇନକମ୍ କରିଛେଁ କିନି, ଲୋକ୍ ବିଶ୍ୱାସ ନାଇଁ କରନ୍ ଯେ ନିକା ମୁଇଁ ଇନକମ୍ କରିଛେଁ ବୋଲିକରି। କାରଣ ତୁଇ ତ ଘରେ ଅଛୁ, ତୁଇ ତ ଘରର୍ କାମ୍ କରସୁ, ତୁଇ କାଏଁ ଯେ କାଣା କରସୁ ଯେ, ତୁଇ ତ କିଛି କାମ୍ ନାଇଁ କରୁ। ହଁ, ତ ମୁଇଁ କିଛି କାମ୍ ନାଇଁ କରେ ଲୋକକେ ଦେଖାବାର୍ ଲାଗି, ଲେକିନ୍ ମୁଇଁ ତ ଜାନିଛେଁ, ମୋର୍ ମନ୍ ଜାନିଛେ, ମୋର୍ ଭଗବାନ୍ ଜାନିଛେ, ଆପଣମାନେ ଜାନିଛନ୍, ଆର୍ ମୁଇଁ କାଣା ଆର୍ କାହାକେ ସାକ୍ଷୀ ଭେଟାମି, ହେଁ କିନି? ଆର୍ ସାକ୍ଷୀ ଭେଟାଲେ ସେ କାଁ କରବାର୍ ଅଛି? ଦୁଇଟା ଦେଖୁଛ ସେ ଆଡ଼କେ, ହେଟା ଦୁଇଟା ମାର୍ ଲାଗବାର୍ ପ୍ଲାନିଂ କରୁଛନ୍ ନା, ଜାନିଛ? ଆର୍ ମୁଇଁ ଇନ ସବୁ କପଡ଼ା ତାମାନକେ ରଖୁଛେଁ। ଆଘେ କିନି ମୁଇଁ କେତେ ପାତଲା ଥିନି, ଏବେ କେତେ ମୋଟା ହେଇଛେଁ, ଆଗକେ ଯାଇକରି ଭିଡ଼ିଓରେ ଦେଖବ। ତ ମୁଇଁ ପୁରୁଣା ଡ୍ରେସ୍ ପାଇଛେଁ, ଆଜି ଦେଖାମି। ଯେତେବେଲେ ମୁଇଁ ପହେଲା ପହେଲା ଭିଡ଼ିଓ ଷ୍ଟାର୍ଟ କରିଥିନି, ସାୟଦ ବର୍ଷେ 2 ବର୍ଷ ହେଇଥିଲା ନା, ହେଁ, ସେତେବେଲକେ ଯେତେବେଲେ ମୁଇଁ ଭିଡ଼ିଓ ଷ୍ଟାର୍ଟ କରିଥିଲି, ବର୍ଷେ 1.5 ବର୍ଷ ଏନ୍ତା ପାଖାପାଖି ହଉଥିଲା, ଆମେ ତିଖାଲି ଡ୍ୟାମ୍ ଯାଇଥିନୁ। ସେ ବେଲକେ ମୁଇଁ ପହେଲା କରି ପିନ୍ଧିଥିଲି, ପୁରା ଢିଲା ହଉଥିଲା ମତେ। ସେ ଡ୍ରେସ୍‌କେ ମୁଇଁ ଆଜି କଟି କରି ଦେଖାମି ଯେ ସେ ଟାଇମ୍ ଆର୍ ଇ ଟାଇମ୍ ଭିତରେ ମୁଇଁ କେତେ ଚେଞ୍ଜ ହେଇଛେଁ। ଆର୍ ସେତେବେଲର୍ ମୁଇଁ କାଣା ଦିଶୁଥିଲି, ମାନେ ଫଟୋ ଘିଚି ହେଲେ ବି ମୋର୍ ଫଟୋ ଥି ମୁଇଁ ସୁନ୍ଦରୀ ନାଇଁ ଦିଶୁଥାଇ, ଫିର୍ ବି ଭାବୁଥିଲି ମୁଇଁ ସୁନ୍ଦରୀ ଦିଶସି ବୋଲିକରି। ବେହେମ୍ ପରେ ହେଟା, ସବକର୍ ମନେ ଗୁଟେ ଗୁଟେ ବେହେମ୍ ଥିସି, ଲେକିନ୍ ଧୀରେ ଧୀରେ ସେ ମନ୍‌ଟା ବି ବୁଝି ଯାଏସି ଯେ ସତ୍ କେନ୍ଟା, ମିଛ୍ କେନ୍ଟା, ବେହେମ୍ କେନ୍ଟା ବୋଲିକରି। ତ ଫାଇନାଲି ସବୁ ମୁଇଁ ଇନା ଜୁଗରା ଜୁଗରି କଲି ଆରୁ ଚହତିଲି। ଆର୍ ଇ ଯେନ୍ ବେଗ୍‌ଟା ନାଇକେ ଦେଖୁଛନ୍, ହେଟା ମୁଇଁ ଅନଲାଇନ୍ ମଗେଇଥିଲି। ତ ମୁଇଁ କାଣା କରସି ଦେଖ, ପଲଙ୍ଗ ଭିତରେ ବି ତ ମଇଲା ହେସି ନା ଭେଇ, କେନ୍ତା ବତରେ ଧୁର୍ଲା ସମୁଛେ ଭିତରକେ। ତ ହେଥିର୍ ଲାଗି କିନି ମୁଇଁ କାଣା କଲି, ଇଟାକେ କିନି ବେଗ୍ ଆନଲି, ବେଗ୍ ଭିତରେ ସବୁ ଭରିଦେଲି ଆର୍ ଇଟାକେ ରଖିଦେମି, ତ ଅବସ୍ଥା ବି ନାଇଁ ହୁଏ ନା। ହେଁ, ତ ମୁଇଁ କିନି ଗଡ଼ରେଜର ସାମାନ ରଖବାର୍ ଲାଗି, ଆକ୍ଚୁଆଲି ଗଡ଼ରେଜ ମୋର୍ କପଡ଼ା ଲତା ଯେତେ ଅଛି ସବୁ ରଖବାର୍ ଲାଗି ଆକ୍ଚୁଆଲି ମୁଇଁ ଇଟାକେ ମଗେଇଥିଲି। ତ ଫେର୍ ମଗାଲି, ତ ଫେର୍ ସେନରଟା ସେନ କାମ୍ ଦେଲା, ଇନରଟା ଫେର୍ ଇନେ ବି କାମ୍ ଦେଲା। ଯେନ୍ଟା ଥିବା ତ ରଖିଥିବ ବୋଇଲେ କାଏଁ ଲାଭ ଦେବା, ହେନ୍ତା ଭାବିକରି। ତ ସରିଗଲା, ଏବେକା ସବୁ ଟିକେ ଉଜା ବଣ୍ଢା କରିଦେସି। ଇ ପଲଙ୍ଗ କିନି ମତେ ପଡ଼ିଥିଲା 30,000 ଟଙ୍କା, ଫ୍ରିଜ୍ ପଡ଼ିଥିଲା 20,000 ଟଙ୍କା, ଆର୍ ଗଦି ସାଙ୍ଗେ ଆକ୍ଚୁଆଲି ବଲ ତ। ଆର୍ ଯେତେବେଲେ ମୁଇଁ ଗଡ଼ରେଜ୍ ଘିନ୍ନି କିନି, ସେତେବେଲେ ବି ଦେବକେ କିନି ମତେ ମାଙ୍ଗବାକେ ପଡ଼ିଥିଲା ଯେ ଗ୍ରୁପ୍ ଉଠାଲାକେ କିନି ମତେ ଟଙ୍କା 5000 ଦିଅ ଆର୍ ମୁଇଁ ଇଟା ଇ କରମି ବୋଲିକରି। ତ ସେଟା ଦେଖ, ମାଙ୍ଗବ ବେଲେ ଏତ୍କି ଟଙ୍କାର ତମକେ ଜରୁରତ ଅଛେ, ତ ଏତ୍କି ଟଙ୍କାର ହିଁ ଆମାଉଣ୍ଟ ତମକେ ଦେବେ। ତ ସେ ଭିତରେ ଆର୍ ନିଜର୍ ଖର୍ଚ୍ଚ ଆର୍ କାହିଁ ରହେଲା? ତ ହେଥିର୍ ଲାଗି କିନି ଦେଖ, ଛୁଆ ମାନେ ବଢ଼ି ବସବେ। ତ ମୁଇଁ ଆଗକେ ତ ଆର୍ ବହୁତ ସାରା ଜିନିଷ୍ ଭାବିଛେଁ ବଲ ତ, ସବୁ କିଛି ଯଦି ଅଧିକା ଖର୍ଚ୍ଚା ହେଇ ବସବା, ତ ଜଣେ ଲୋକର୍ କମେଇ ନାଇଁ ପୁରେ, ଦୁଇ ଜଣକେ ହିଁ କମାବାକେ ପଡ଼ବା। ତ ହେଥିର୍ ଲାଗି ଏଖା କିନି ଆର୍ ନିଜର୍ ଗୋଡ଼େ ନିଜେ ଠିଆ ହେଇଥିବ ବେଲେ ତମକେ କିଏ ଆସିକରି କହେବାର୍ ନାଇଁ ଯେ ତମେ କାଏଁ ଯେ ଏନ୍ତା ଖର୍ଚ୍ଚା କରୁଛ, କାଏଁ ଯେ ଏନ୍ତା ଡୁବଉଛ ବୋଲିକରି। କହେଲେ, କହେସନ୍ କିନି ଯେ ମୁଇଁ ତୋର୍ ବୁଆର୍ ଖର୍ଚ୍ଚା କରୁଛେଁ, ତୁଇ ଭୂତି ଯାଇ କରିଦଉଛୁ କାଁ, ଏନ୍ତା କହେସନ୍ କିନି। ହେଥିର୍ ଲାଗି କିନି ନିଜେ କମାବାର୍ କଥା ବୋଲସି। ମୁଇଁ ଯେତେବେଲେ ପହଲା କରି ଭିଡିଓ ବନାଲା ବେଲେ ସାଇଜ୍ ଦେଖ। ଆର୍ ଏବେରଟା ରହ ଦେଖୁଛି ନା, ମୁଇଁ ପହଲା ପହଲା ଯେତେବେଲେ ସାୟଦ ଭିଡିଓ ବନେଇ କରି ବର୍ଷେ 2 ବର୍ଷ ସାୟଦ ହେଇଥିଲା ନା, ବର୍ଷେ 1.5 ବର୍ଷ ତ ହେଇଥିଲା ନା, ହେତେବେଲକେ ମୋର୍ ସାଇଜ୍ ଥିଲା ଏତ୍କି। ଇଟା ବି କିନି ଟିକେ ଢିଲା ହଉଥିଲା, ପୁରା ମାନେ ଟାଇଟ୍ ଫିଟିଂ ନାଇଁ ହଉଥାଇ, ଇଟା ବି ଢିଲା ହଉଥିଲା, ମାନେ ଏତ୍କି ଥିଲି ମୁଇଁ। ଆର୍ ଏବେ ଆନ ଦେଖା ହୋ, ଏତ୍କି, ମାନେ କେତେ ବଢ଼ିଛେଁ। କେତେ ବଢ଼ିଛେଁ ଦେଖ। ଏକ ବିତା। ଏକ ବିତା। ଆଗେ ଏଇଟା ମତେ ହଉଥିଲା ଫିଟ୍। ये क्या है? ଏବେ ହାତ ନାଇଁ ସମୁଛି ନା। हे ସୁନା। ହେତି ପଇସା ଅଛି। ପଇସା ଦେ। ଯେନ୍ ଯେନ୍ ଡ୍ରେସ୍ ମାନେ ମୁଇଁ ନାଇକେଁ ଏତେ ସଖରେ ଘିନିଥିଲି, ସବୁ କିନି ପୁରା ଟାଇଟ୍ ଟାଇଟ୍ ଫିଟିଂ ଆରୁ ତ ମୁଇଁ ପିନ୍ଧି ପାରଲି ନାଇଁ ନା, ଆର୍ କ୍ୟା କରବ କହ? ମତେ କିନି ବହୁତ ଖରାପ ଲାଗ୍ସି ଜାନିଛ, ମାନେ ଯେନ୍ଟା ଘିନିଥିମି କେତେ ଇଚ୍ଛା କରି କରି ସେଟା ପିନ୍ଧି ନାଇଁ ପାରମି ବୋଇଲେ। ତ ଇନ ତାରପରେ ମୁଇଁ ବେଡସିଟ୍କେ ବିଛେଇ ଦେଲି, ଭିତରେ କମ୍ବଲ ଗୁଟେ ବିଛାସୁଁ, ତାପରେ ବେଡସିଟ୍କେ ବିଛାସୁଁ। ମତେ ଆୟୁ କିନି ହେଲ୍ପ କରି ଲାଗଲା ବୋଲ ତ, ବାକି ବିଚରା ପିଲା କିଛି ଭିଡିଓ ବି ନାଇଁ କରି। ମୁଇଁ ଗୁଟେ ସାଇଡ୍‌ର ହିଁ ଆମର୍ ଭଲ୍ ଜଲସି କିନି, ହେଥିର୍ ଲାଗି ଲାଇଟ୍ ଭଲ୍ ଜଲସି, ଆର୍ ଗୁଟେ ସାଇଡ୍‌ର ଟିକେ ଧୁସ୍ମା ଦିଶସି, ତ ହେଥିର୍ ଲାଗି ଆର୍ ଗୁଟେ ସାଇଡ୍‌ର ଆମେ ଭିଡିଓ ନାଇଁ କରୁଁ। କାଲି ରାତିର୍ କିନି ଚିକେନ୍ ଟିକେ ଥିଲା, ତ ସେଟାକେ ମୁଇଁ ଟିକେ ଖଡି ଦେନି, ଟିକେ ଭାଜି ଦେନି ବୋଲ ତ ଖଡ଼ଖଡ଼ା କରି, ଆର୍ ଫ୍ରିଜରେ ରଖିଦେଇଥିନି। ହେଦିନ କିନି ଆମେ ବାହାରେ ରଖିଦେଇଥିନୁ ଯେ ପୁରା ଫେସ୍ ଫେସ୍ କରି ପୁରା ଗନ୍ଧି ଯାଉଥିଲା ଜିନିଷ। ତ ମୁଇଁ ଆଜ୍ କାଣା କନି, ଫ୍ରିଜରେ ରଖିଦେଇଥିନି। ଆର୍ ଇନ କିନି ଦେବକେ ଡାକି ଦଉଥିନି ଭାତ୍ ଖେଇ ଆସ ବୋଲିକରି, ଲେକିନ୍ ସେଟା ଗୋଟେ ଭାତ୍ ଖେଇ ନାଇଁ ଆସୁଥାଇ କିନି, ତ ହେଥିର୍ ଲାଗି ରଡୁଥିନି, ଖାଇ ଆସ ତ କିନି, ଖାଇ ଆସ ତ କିନି ବୋଲିକରି। ତ ଗରମ କଲୁ, ତାପରେ କିନି ତମେ ଖାଇ ଆସିଲେ ଆସ, ନି ଖାଇ ଆସିଲେ 4ଟା ହୁଏନି। ଆର୍ ତାପରେ ଆମେ ଖାଇ ପକାଲୁ ତିନି ମା ଛୁଆ ଜିନିଷ କିନି, ଗୁଟେ ଲୋକେ ଛାଡ଼ିଦେନୁ, ଆର୍ ତାକର୍ ଲାଗି ଭାତ୍ ଶାଗ୍ ରଖିଦେନୁ ବୋଲ ତ, ଆର୍ ଆମେ କିନି ଆମର୍ ମନ୍‌କେ ମନ୍ ଖାଇ ପକାନୁ। ତ ଆଜିର୍ ଭିଡିଓଟା କିନି ବହୁତ ଲମ୍ବା, ମୁଇଁ କିଛି ନାଇଁ କରିନା, ଭିଡିଓଟେ ଛାଡ଼ିଦେନି। ଆରୁ କାଣା କେ ହେଲେ ଆର୍ କାଣା ଭିଡିଓ କରିତିନି କାଁ? ତ ବସ୍ ଏତ୍କି ଟିକେ ଥିଲା। ଯଦି ଆପଣମାନଙ୍କୁ ଆମର ଭିଡିଓଟା ଭଲ୍ ଲାଗିଥିବା ତ ଗୁଟେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଇ ଭିଡିଓଟା କିନି ଆକ୍ଚୁଆଲି ମୁଇଁ କାଲି ସନ୍ଧ୍ୟାରେ ଦେବାର କଥା, ଲେକିନ୍ ସନ୍ଧ୍ୟାରେ ମୁଇଁ ଭିଡିଓ ପୋଷ୍ଟ ପୋଷ୍ଟ କରି ନାଇଁ ପାରନି। କାଏଁ କରବ କହ, ହେତ୍କି କାମ୍ ଥିସି ଯେ କିନି ମୁଇଁ ଭିଡ଼ିଓ ପୋଷ୍ଟ ବି ନା କରି ପାରବାର୍, ହେତ୍କି ହେଇଯାଉଛେ ମତେ। କମେଣ୍ଟ କରବେ ଆରୁ ଲାଇକ୍ କରବେ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବେ, ଯେନ୍ ମାନେ ବି ସବସ୍କ୍ରାଇବ୍ ନାଇଁ କରବାର୍। ଆର୍ ନିଜର୍ ନିଜର୍ ନାଁ ଯଦି ଶୁନବାର୍ ଲାଗି ଚାହୁଁଛନ୍ ଭିଡ଼ିଓରେ, ତ ମତେ କମେଣ୍ଟ କରବେ। ଆର୍ କିଛି ବି ଆପଣମାନଙ୍କୁ ଭଲ୍ ଲାଗ୍ସି କମେଣ୍ଟ କରବେ, ନିଜର୍ ନିଜର୍ ମନର୍ କଥା ସେୟାର କରବେ। ତ ମୁଇଁ ଯେନ୍ତା ମୋର୍ ମନର୍ କଥା ସବୁ ସେୟାର କରସି, ତ ହେନ୍ତା। ଆରୁ ଯାହାର୍ କିନି ସାଙ୍ଗ ନେଇ ନା, ସେ ବିଲକୁଲ ମାୟୁସ୍ ନାଇଁ ହେବେ, ମତେ ସବୁ କଥା କହେବେ, ମୁଇଁ ଶୁନମି ପୁରା ଫ୍ରିରେ। କମେଣ୍ଟରେ ଲେଖି ବସବେ ପୁରା ଆରୁ।